ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ନାଁ ପ୍ରେମଜିତ ମେହେର, ବରଗଡ଼ ଡିଷ୍ଟ୍ରିକ୍ଟ ପଦମପୁର। ମୁଇଁ ଆଜି ଆପଣଙ୍କୁ ଗୁଟେ ପ୍ରଡକ୍ଟ ବାବଦରେ ବତାବାର୍ ଲାଗି ଯାଉଛେଁ, ଯାହାର ନାଁ ହଉଛେ କି ପେଣ୍ଡେଣ୍ଟ ଅଏଲ। ଇଟାକେ ତିଆର କରିଛେ ଆମର ଓଲ୍ଟୋସ ଆୟୁର୍ବେଦ କମ୍ପାନୀ, ଯେନ୍ଟା କି ପିଓରଲି ଆୟୁର୍ବେଦର ଗୁଟେ ଅଏଲଟେ। ଇ ହଉଛେ ଗୁଟେ ଆରୋମା ଅଏଲ। ଆପଣମାନେ ଜାନିଥିବେ, ବର୍ତ୍ତମାନ ପ୍ରତ୍ୟେକ ଘରେ ଜଏଣ୍ଟ ପେନ୍ ଆରମ୍ଭ ହଉଛେ। ସେଥିର୍ ଲାଗି ଆମର ଓଲ୍ଟୋସର ପିଓରଲି ଆୟୁର୍ବେଦର ଗୁଟେ ଅଏଲଟେ ବନିଛେ, ଯେନ୍ଟା କି ଆରୋମା ଅଏଲ। ଆପଣ ଖାଲି ପାଞ୍ଚ ବୁନ୍ଦା ଦେଇକରି ଖାଲି ଟିକେ ଲଗେଇଦେବେ ଆଉ ଟିକେ ସୁଆଁଲି ଦେବେ ବେଲେ ଆପଣ 8 ଘଣ୍ଟା ତକ୍ ଆପଣଙ୍କର ରିଲିଫ ପାଇବେ। ଇଟା ଆପଣ ଯେନ୍ ଜାଗାରେ ଠେସା ପାଇଲେ ଦେଇପାରବେ, ଦରଜ ହେଲେ ଦେଇପାରବେ, ହେଲେ କଟା ଜଲାରେ ଇଟାକେ ଦେବାଟା ମନା ଏ। ବାକି ଆପଣ ଯେନ୍ ଜାଗାରେ ବି ଦେବେ, ପିଓରଲି 8 ଘଣ୍ଟା ତକ୍ ରିଲିଫ କରବା। ଆଉ ତାର୍ ସାଙ୍ଗେ ସାଙ୍ଗେ କମ୍ପାନୀ ଆଉ ଗୁଟେ ଜିନିଷଟେ ବନେଇଛେ, ଯେନ୍ଟା କି ଆମର ଓନମାଇନ୍। ଇତାର କାମ ହଉଛେ ଗୁଟେ ମଲମ ଏ, ଯେନ୍ ଜାଗାରେ ଦରଜ କରବା ବେଲେ ଆପଣ ସେ ଜାଗା ଟିକେ ଲଗେଇଦେବେ, ରିଲିଫ ପାଇବେ। ଆଉ ଆମର ଓଲ୍ଟୋସ ବହୁତ ବଢ଼ିଆ ଜବରଦସ୍ତ ଯୁଡ଼େ ଜିନିଷ ବନେଇଛେ। ଆପଣମାନେ ୟୁଜ୍ କରୁନ୍, ସୁସ୍ଥ ରହୁନ୍ ଆଉ ଆପଣଙ୍କର ପରିବାର ସବୁବେଲେ ଖୁସିରେ ରହୁନ୍। ଜୟ ହିନ୍ଦ, ଜୟ ଓଲ୍ଟୋସ, ନମସ୍କାର।